ହ୍ୟାଲୋ ଫ୍ରେଣ୍ଡସ୍, ଓମ୍ ନମଃ ଶିବାୟ, ଜୟ ମା ସମଲେଇ, ଜୟ ମା ବିଲେଇ ଗଡ଼ିଆନ୍। ଆଉ ଫ୍ରେଣ୍ଡସ୍, ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଯେନ୍ ଫ୍ରେଣ୍ଡସ୍ ମାନେ ଆମର୍ ଚ୍ୟାନେଲ୍କେ ପହିଲ କରି ଆସିଛନ୍ ଆଉ ଆମର୍ ସବୁ ସବସ୍କ୍ରାଇବର ଆଉ ଭିଉଅର୍ସ ମାନକେ ଆମର୍ ଚ୍ୟାନେଲ୍ ଜିତୁସ୍ ସମ୍ବଲପୁରୀ ଟ୍ରାଭେଲ୍ ବ୍ଲଗ୍ସକେ ବହୁତ ବହୁତ ସ୍ୱାଗତ। ଯେନ୍ ଫ୍ରେଣ୍ଡସ୍ ମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନିଆ କରନ୍ ବେଲେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍ ଆଉ ବେଲ୍ ଆଇକନ୍କେ ଦବେଇ ଦଉନ୍, କାଁ କରିକେ ବେଲେ ଆଗକେ ଆମର୍ ଯେନ୍ ଭିଡ଼ିଓ ସବୁ ଆସ୍ବା ତାର୍ ନୋଟିଫିକେସନ୍ ଆପଣଙ୍କର୍ ନିକେ ସାଙ୍ଗେ ସାଙ୍ଗେ ପହଞ୍ଚି ଯିବା। ତ ଫ୍ରେଣ୍ଡସ୍, ଚାଲୁନ୍ ଯିମା ଶ୍ରାବଣ ମାସର ପହିଲ ସୋମବାର ଶିବ ବାବାର୍ନେ ପାଏନ୍ ଢାଲିକେ ଆଉ ତାଙ୍କର୍ ଆଶୀର୍ବାଦ ପାଇକେ। ଆଉ ଆଜିକା ଫ୍ରେଣ୍ଡସ୍, ଆମେ ଯିମା ବହୁତ ପୁର୍ନା ଶିବ ମନ୍ଦିର ଶଗଡ଼େଶ୍ୱର ଧାମକେ। ଆଉ ମନ୍ଦିରଟା ଆମର୍ ଗାଁ ମହୁଲପାଲିନୁ 35 କିଲୋମିଟର ଦୂରେ ଅଛେ, ଆଉ ଆମର୍ କୁଚିଣ୍ଡା ଉପଖଣ୍ଡନୁ 15 କିଲୋମିଟର ଦୂରେ ଅଛେ। ମନ୍ଦିରଟା ଫ୍ରେଣ୍ଡସ୍, ପ୍ରାକୃତିକ ପରିବେଶ ଭିତରେ ଅଛେ, ଯେନ୍ଟା କି ଆପଣମାନକେ ବହୁତ ଭଲ୍ ଲାଗ୍ବା। ଆଉ ମନ୍ଦିରଟା ରାଜା ରାଜୱାଡ଼ି ଅମଲନୁ ଅଛେ। ଆଉ ମନ୍ଦିରର୍ ନାଁ ଶଗଡ଼େଶ୍ୱର ଧାମ କେନ୍ତା ହେଲା, ମହାଦେବ ବାବା ଇନେ କେନ୍ତା ପୂଜା ପାଏଲେ, କେନ୍ତା ମନ୍ଦିର ବନା ହେଲା, ତାର୍ ଗୁଟେ ଇତିହାସ ଅଛେ, ଯେନ୍ଟା କି ଆପଣମାନକେ ଜାନିକରି ବହୁତ ଭଲ୍ ଲାଗ୍ବା, ଆଉ ଏଠାନ୍କେ ଆସିକେ ଯେବେ ମନ୍ ଲାଗ୍ବା। ତ ଫ୍ରେଣ୍ଡସ୍, ଭିଡ଼ିଓଟା ଶେଷ ଯାଏ ଦେଖିବେ, ଆଉ ଆପଣମାନଙ୍କର ମତାମତ ଦେବେ, କେନ୍ତା ଲାଗଲା, ଆଉ ଭଲ୍ ଲାଗଲେ ଲାଇକ୍ ଗୁଟେ ଜରୁର କରବେ। ଭିଡ଼ିଓର ସବୁ ମଜା ନେବାର୍ ଲାଗି ଫ୍ରେଣ୍ଡସ୍, ଆମର୍ ସାଙ୍ଗେ ଚ୍ୟାନେଲ୍ରେ ବନି ରହୁନ୍। ଆଉ ଫ୍ରେଣ୍ଡସ୍, ଇଟା ଆମେ ପହଞ୍ଚି ଗଲା କବରିଭାଲ ଛକ୍କେ, ଗାଁନୁ ବାହାରି ଗଲାନ। ଇନୁ ଏଖେନ୍ ଆମକେ ଲେଫ୍ଟ ସାଇଡ୍ ଯାଇକେ ଲାଗ୍ବା। ଇଟା ହଉଛେ ଡିପୁପଡ଼ା ଗାଁଟା। ଫ୍ରେଣ୍ଡସ୍, ଇଟା ହଉଛେ ରାଉତବାହାଲ ଗାଁକେ ଯିବାର ଛକ୍ଟା। ଫ୍ରେଣ୍ଡସ୍, ଆମେ ଇଟା ପହଞ୍ଚି ଗଲା ଅଡ୍ଡାବାହାଲ ଛକ୍କେ। ଇଟା ହଉଛେ ପରୁଆଭାଡ଼ି ଛକ୍ ବସ୍ ଷ୍ଟାଣ୍ଡଟା। ଲେଫ୍ଟରେ ଦେଖି ପାରୁଥିବେ ଚୈତ୍ରା ପର୍ବତଟା, ବହୁତ ସୁନ୍ଦର ଲାଗ୍ସି। ଇଟା ହଉଛେ ପତରାପାଲି ଛକ୍, ପୁର୍ନା ଛକ୍ଟା ଇଟା, ଇଟା ହଉଛେ ନୂଆ ଛକ୍ଟା। ଇଟା ଝାରସୁଗୁଡ଼ାକେ ଯିବାର୍ ଲାଗି ରାସ୍ତା ହେଇଛେ। ଇଟା ହଉଛେ ଲଏଡ଼ାକେ ଯିବାର ରାସ୍ତାଟା। ଫ୍ରେଣ୍ଡସ୍, ଇଟା ହଉଛେ ସଏଡ଼ା ଗାଁର ଛକ୍ଟା। ଆଉ ଆମେ ଇଟା କୁଚିଣ୍ଡା ପହଞ୍ଚି ଗଲାନ, କୁଚିଣ୍ଡା ପାସ୍କେ। ଇଟା କୁଚିଣ୍ଡାକେ ଏଣ୍ଟ୍ରି କରବାର ନୂଆ ବ୍ରିଜଟା। ଇଟା ହଉଛେ ପୁର୍ନା ବ୍ରିଜଟା। ଇଟା ଆମେ ପୁର୍ନା ବ୍ରିଜ ଉପରେ ଯାଉଛୁଁ। ଇଟା ଭେଡ଼େନ୍ ନଦୀଟା ଯାଇଛେ, ଯେନ୍ଟା କି ଆମର୍ ଗାଁ ଆଡ଼ୁ କରି ଯାଇଛେ। ଆଉ ଇଟା ହଉଛେ ନୂଆ ବ୍ରିଜଟା। କୁଚିଣ୍ଡା ଇଟା କୁଣା ପେସ୍। କୁଚିଣ୍ଡା ଟାଉନଟା ଇଠାନୁ ଲାଗିଗଲାନ ଏଖେନ୍। ଆଉ ଇଟା ହଉଛେ ଫ୍ରେଣ୍ଡସ୍, କୁଚିଣ୍ଡାର କୁଣ୍ଡେଶ୍ୱର ମହାଦେବ ମନ୍ଦିର। ଆଉ ଚାଲୁନ୍ ଯିମା, ଇନେ ପାଏନ୍ ଢାଲିଦେମା ମହାଦେବ ବାବାଙ୍କର୍ ନେ, ଆଉ ମନ୍ଦିରଟା ବୁଲିକିରି ଦେଖିଦେମା। ଆଉ ତାରପରେ ଆମେ ବାହାରି ଯିମା ଶଗଡ଼େଶ୍ୱର ଧାମକେ। ଇଟା ହଉଛେ ମନ୍ଦିର ଭିତରଟା, ଆଉ ମନ୍ଦିରର କାରୁକାର୍ଯ୍ୟଟା ବହୁତ ସୁନ୍ଦର ଭାବେ ବନା ହେଇଛେ, ଯେନ୍ଟା କି ଆପଣମାନକେ ବହୁତ ଭଲ୍ ଲାଗ୍ବା। ତ ଚାଲୁନ୍, ପହେଲେ ଶିବ ବାବାଙ୍କର ନେ ପାଏନ୍ଟା ଢାଲି ଦେମା। ଆଉ ଇଠାନେ ଆମେ ପାଏନ୍ଟା ଢାଲମା, ଆଉ ପାଏନ୍ଟା ସିଧା ଯାଇକିରି ମହାଦେବ ବାବାଙ୍କର ଉପରେ ପଡ଼ବା। ଆଉ ପଛ୍ ଆଡ଼େ ମା ପାର୍ବତୀ ଆଉ ମହାଦେବ ବାବା ଦୁଇ ଜଣଙ୍କର ପ୍ରତିମୂର୍ତ୍ତି ବି ସ୍ଥାପନା କରାହେଇଛେ। ମନ୍ଦିରର ଚାରିଆଡ଼େ ମହାଦେବ ବାବାଙ୍କର ବହୁତଟେ ସ୍ୱରୂପର ମୂର୍ତ୍ତିମାନେ ବନା ହେଇଛେ, ଯେନ୍ଟା କି ଆହୁରି ସୁନ୍ଦର କରିଦଉଛେ ମନ୍ଦିରକେ। ବହୁତ ସୁନ୍ଦର ଭାବେ ବନା ହେଇଛେ। ବହୁତଟେ ସ୍ୱରୂପର ମୂର୍ତ୍ତିମାନେ ବନା ହେଇଛେ, ବହୁତ ଭଲ୍ ଲାଗୁଛେ। ଆଉ ଏଠାନେ ବାହାରେ ନନ୍ଦୀ ମହାରାଜଙ୍କର ବଡ଼ ମୂର୍ତ୍ତିଟେ ଫେର୍ ଅଛେ। ଆଉ ଏଇଟା ମନ୍ଦିର ବାହାରର ଭିଉଟା। ଆସବେ ଏଠାନକେ, ବହୁତ ଭଲ୍ ଲାଗବା। ଇନେ ତାରିଣୀ ମନ୍ଦିର ଗୁଟେ ଫେର୍ ଅଛେ, ଯେନ୍ଟା କି ଆପଣମାନକେ ବହୁତ ଭଲ୍ ଲାଗବା। ଆଉ ଚାଲୁନ୍ ଯିମା, ଦର୍ଶନ କରିଦେମା ତାରିଣୀ ମାଙ୍କର ନେ। ଆଉ ତାରପରେ ଆମେ ବାହାରି ଯିମା ଶଗଡ଼େଶ୍ୱର ଧାମକେ। ଆଉ ଫ୍ରେଣ୍ଡସ୍, କେନ୍ତା ଲାଗଲା କୁଣ୍ଡେଶ୍ୱର ମହାଦେବ ମନ୍ଦିରଟା, କମେଣ୍ଟରେ ଜରୁର ବତାବେ, ଆଉ ଲାଇକ୍ ଗୁଟେ ଜରୁର କରବେ। ଇଟା ବୁଜନି ଆଡ଼େ ଅଛେ ଆମର କୁଚିଣ୍ଡା ଡାକ ବଙ୍ଗଲାଟା। ଇଟା ପେଟ୍ରୋଲ ଟାଙ୍କି, ଫୁଏଲ ଷ୍ଟେସନ। ଆଉ ଇଟା ହଉଛେ କୁଚିଣ୍ଡା ବସ୍ ଷ୍ଟାଣ୍ଡଟା, ଇଟା ପୁରୁଣା ବସ୍ ଷ୍ଟାଣ୍ଡଟା। ଆଉ ଇଠାନୁ ଶଗଡ଼େଶ୍ୱର ଧାମକେ 15 କିଲୋମିଟର ହେଇଯିବା। ଇଟା ହଉଛେ ଆମର କୁଚିଣ୍ଡାର କୋର୍ଟ ପରିସରଟା। ଆଉ ତାର ଲେଫ୍ଟ ସାଇଡ୍ ଆଡ଼େ ଅଛେ କୁଚିଣ୍ଡା ସବ୍ ଡିଭିଜନାଲ ହସ୍ପିଟାଲଟା। ଇଟା ଆମେ ଝୁଲେନ୍ ପୋଲ୍ ରାସ୍ତା ଦେଇକିରି ଯାଉଛୁଁ। ଝୁଲେନ୍ ପୋଲ୍ ବ୍ରିଜଟା ଭାଙ୍ଗି ଯାଇଛେ, ଆଉ ଆମେ ଡେବ୍ରି ଆଡ଼େ ବାହାରି ଯିମା ସର୍ଟକଟ୍ ନେଇକିରି ମେନ୍ ରାସ୍ତା ନେ। ଆମେ ଇଟା ବାହାରି ଗଲା ମେନ୍ ରାସ୍ତା ନିକେ। ଇଟା ଏଖେନ୍ ନୂଆ ବନିଛେ ଏଇ ରାସ୍ତାଟା। ଭିଉଟା ବହୁତ ଭଲ୍ ଲାଗୁଛେ। ଆଉ ଇଟା ସାଙ୍ଗମାନେ ଯାଉଛନ୍ ଆଗାଡ଼ି ଇଟା। ଇଟା ଲାଡ଼ଗାଁର ଛକଟା ଇଟା। ଇଟା ହଉଛେ ବକ୍ସମା ଗାଁର ମହାଦେବ ମନ୍ଦିରଟା। ଇଟା ହଉଛେ ଡିମିରିମୁଣ୍ଡା ଛକଟା ଇଟା। ଆଉ ଇଟା ହଉଛେ ଶଗଡ଼େଶ୍ୱର ଧାମକେ ଯିବାର ମେନ୍ ରାସ୍ତାଟା ଇଟା। ଫ୍ରେଣ୍ଡସ୍, ଇଠାନୁ ମନ୍ଦିରଟା ହଉଛେ 5 କିଲୋମିଟର ଦୂରେ, ଆଉ ଗେଟ୍‌ଟା ବହୁତ ସୁନ୍ଦର ଭାବେ ବନା ହେଇଛେ। ତ ଚାଲୁନ୍ ଯିମା ଫ୍ରେଣ୍ଡସ୍, ଶଗଡ଼େଶ୍ୱର ଧାମକେ। ଇଟା ହଉଛେ ଡିମିରିମୁଣ୍ଡା ଗାଁଟା। ଆଉ ଇଟା ହଉଛେ ଭାତପୁରା। ଆଉ ଇଟା ଇନର୍ ହାଇସ୍କୁଲଟା। ଆଉ ଆମର୍ ଶଗଡ଼େଶ୍ୱର ଧାମ ମନ୍ଦିରଟା ଯେନ୍ ଜାଗାନେ ଅଛେ, ସେଟାକେ କହେସନ୍ ବାଇଲ୍ ଚକ୍ରା। ଆଉ ଇଟା ହଉଛେ ମନ୍ଦିରଟା। ଏରେ ନଦୀ ଗୁଟେ ବହିକିରି ଯାଇଛେ। ତ ଚାଲୁନ୍ ଯିମା, ପହେଲେ ପାଏନ୍ ଆନିକିରି ପଲେଇ ଆସ୍ମା। ପାନି ତ ଉଠାଲା ଫ୍ରେଣ୍ଡସ୍ ନଦୀନୁ, ତ ଚାଲୁନ୍ ଯିମା ଏଖେନ୍ ମହାଦେବ ବାବାଙ୍କର୍ ନେ ପାଏନ୍ ଢାଲିଦେମା। ଆଉ ମନ୍ଦିରର ଇତିହାସ ପଚାରିକିରି ବୁଝିଦେମା ପୂଜାରୀଙ୍କର୍ନୁ, ଆଉ ମନ୍ଦିରର ସବୁଆଡ଼େ ବୁଲିକିରି ଦେଖିଦେମା। ଇଟା ହଉଛନ୍ ନନ୍ଦୀ ମହାରାଜ, ବାହାରେ ଅଛନ୍। ତ ଚାଲୁନ୍ ଯିମା, ଗମ୍ଭୀରା ଭିତରୁ ମହାଦେବ ବାବାକେ ଦର୍ଶନ କରିଦେମା। ଇନର୍ ଇତିହାସଟା ବହୁତ ନିଆରା ଅଛେ। ତ ଚାଲୁନ୍ ଯିମା, ଦେଖିଦେମା ମହାଦେବ ବାବାଙ୍କେ। ଆଉ ଇଟା ହଉଛେ ଜ୍ୟୋତିର୍ଲିଙ୍ଗଟା। ଆଉ ଯେନ୍ଟା ଚିହ୍ନା ଅଛେ, ସେଠାନେ ଶଗଡ଼ ଗାଡ଼ିଟା ବାଜିଥିଲା, ସେ ଚିହ୍ନାଟା ଏଖେନ୍ ବି ଅଛେ। ଏନେ ମା ପାର୍ବତୀ ଆଉ ମହାଦେବ ବାବା ଦୁଇ ଜଣଙ୍କର ପ୍ରତିମୂର୍ତ୍ତି ଫେର୍ ଅଛେ। ଏଟା ପୂଜାରୀ ଦେଖଉଛନ୍ ଆମକେ। ଇଠାନେ ଯେତ୍କି ବି ପାଏନ୍ ଢଲା ହେସି, ସବୁ ପାଏନ୍ ଯାକ ଭିତରେ ଭିତରେ ଯାଇକିରି ନଦୀନେ ମିଶିଯିସି, ଆଉ ଗୁଟେ ପଥର ତଲନେ ବାହାରସି ପାଏନ୍ ଯାକ ସବୁ। ଆଉ ଫ୍ରେଣ୍ଡ, ଜ୍ୟୋତିର୍ଲିଙ୍ଗକେ ତ ଦର୍ଶନ କରିଦେଲା, ଏଖେନ୍ ଯୋଉଁ ପୂଜାରୀକେ ପଚାରିକି ବୁଝିଦେମା ଇନର୍ ଇତିହାସ ବାବଦ ଟିକେ। ଏଇଟା ଭକ୍ତମାନେ ଯାଉଛନ୍ ବାବାଙ୍କର୍ ନେ ଦର୍ଶନ କରବାର୍ ଲାଗି, ପାଏନ୍ ଢାଲବାର୍ ଲାଗି। ପୂଜାରୀ। ଆଜ୍ଞା। ଇଠାନେ ମହାଦେବ ବାବା କେନ୍ତା ସିର୍ଜନା ହେଇଥିଲେ ଆଉ ସିର୍ଜନା ହେବାର ଖବରଟା ସଭେ କେନ୍ତା ଜାନଲେ? ଇଟା ଜାନଲେ ଆଜ୍ଞା, ଠାକୁର ଘରର ଜଙ୍ଗଲ ବହୁତ ବଢ଼ିଥିଲା, କାଠ ନଉଥିଲେ। କାଠ ନଉ ନଉ ସେ ବଳଦମାନେ ସେ ଚକାନି ଲାଗିଗଲା, ସେ ଘିଚି ନି ପାରଲେ, ସେ ହଲିଆ ତାକର ପିଡ଼ି ପୁଡ଼ା ପକାଲା, ଗଲା ଖଣେ ଖଣେ ଧୁରେ ବଳଦ ଗାଏ ମରିଗଲେ। ତାକୁ ଦେଖି ଆଇଲେ, ଦେଖି ଆଇଲେ ଫାଲେ ରକ୍ତ ବାହାରୁଛି, ଫାଲେ ଆଡ଼େ ଗୁରସ ବାହାରୁଛି। ତେଣୁ ଦେଖିଲେ, ତାକୁ ସେଠାରେ ଷଡ଼େଶ୍ୱର ନାଁ ଦେଇକିରି ମନ୍ଦିର ବନେଇକିରି ବହୁତ 10-15 ବର୍ଷ ମୋର୍ ବୁଆ ବାବା କରି ଆଉଥିଲେ। ଇନର୍ ମନ୍ଦିରର ଇତିହାସଟା ବହୁତ ପୁରୁଣା ଏ, ଆଉ ଇନର୍ ଇତିହାସଟା ଇ ମନ୍ଦିର୍ ନେ ଲିପିବଦ୍ଧ ହେଇକିରି ଫିର୍ ଅଛେ, ଯେନ୍ଟା କି ଆପଣ ଦେଖିପାରୁଥିବେ। ଆଉ ଆପଣମାନକେ ମୁଇଁ ତାର ଭିଡ଼ିଓଟା ବି ପଛେକା ଦେଖେଇଦେବି। ଆଉ ଟିକେ ଜଣେ ବିଘ୍ନେଶ୍ୱର ଠାକୁର କହିକିରି ଥିଲେ, ଆଉ ତାଙ୍କର୍ ଘରେ ଯେନ୍ମାନେ କାମ୍ କରୁଥିଲେ, ସେ ଦୁଇ ଜଣକେ ସେ ଥରେ କାଠ ଆନିକେ ଯେ ଜଙ୍ଗଲକେ ପଠାଲେ। ତ ସେମାନେ ଆସିଲେ ଜଙ୍ଗଲକେ କାଠ କାଟିକେ ଯେ, କାଠ କାଟଲେ, ଆଉ ଆସୁ ଆସୁ ରାତି ହେଇଗଲା। ତ ଏଖେନ୍ ମହାଦେବ ବାବା ଆମର୍ ଯେନେ ପୂଜା ପାଉଛନ୍, ତ ସେ ଜାଗାକେ ଯେତେବେଲେ ଶଗଡ଼ ଗାଡ଼ିଟା ପହଞ୍ଚିଲା ଆଉ ଚକାଟା ଯେତେବେଲେ ମହାଦେବ ବାବାଙ୍କ ଠାନେ ବାଜିଗଲା, ସେନେ ଗାଡ଼ିଟା ଅଟକି ଗଲା, ଶଗଡ଼ ଗାଡ଼ିଟା। ତାରପରେ ଗାଡ଼ିଟା ଆଉ ଆଗକେ ନି ଗଲା। ସେ ଚରୁହା ମାନେ, ସେ ଲୋକମାନେ ସେ ବଲଦ ମାନକେ ଯେତେ ପିଟଲେ, ଯେତେ ମାରଲେ ଫେର୍, ତ ସେମାନେ ଫେର୍ ଆଉ ଘିଚି ନି ପାରଲେ। ଲାଷ୍ଟକେ ସେମାନେ ସେ ବଲଦ ମାନକେ ଢିଲି ଦେଲେ। ଯେନ୍ତା ଢିଲି ଦେଲେ କି ସେ ବଲଦ ମାନେ ଦୌଡ଼ି ଦୌଡ଼ି ଯାଇଁ ତାହିଁ ପଲେଇ ଗଲେ, ସେମାନକେ ଆଉ ନି ପାଇଲେ। ତାରପରେ ଇ କଥାଟା ସେ ଲୋକମାନେ ଗଲେ ଘରକେ ଆଉ ବିଘ୍ନେଶ୍ୱର ଠାକୁରକେ କହେଲେ। ତାରପରେ ଆର ଦିନ ସକାଲେ ସଭେ ଆସଲେ ଦେଖିକେ, ସଭେ ଦେଖିଲେ ଚକା ଯେନେ ରହିଯାଇଥିଲା, ଦେଖିଲେ ଚକାଟା ଗୁଟେ ପଥର ନେ ବାଜିକି ରହିଯାଇଛେ। ଆଉ ସେ ପଥର ଗୁଟେ ଆଡ଼େ ଗୁରସ୍ ବାହାରୁଛେ, ଗୁରସ୍ ପଡୁଛେ, ଆଉ ଗୁଟେ ଆଡ଼େ ରକତ୍ ବାହାରୁଛେ। ତ ଇ ଜିନିଷ୍ ଦେଖିକିରି ସେମାନେ ଡରିଗଲେ, ଆଉ ସେମାନେ ଘର୍ ପଲାଲେ। ତ ସେଇ ଦିନ ରାତିରେ ବିଘ୍ନେଶ୍ୱର ଠାକୁରକେ ମହାଦେବ ବାବା ସ୍ୱପ୍ନାଦେଶ ଦେଲେ ଇନେ ପୂଜା କରବାର୍ ଲାଗି। ତ ସେ ଦିନୁ ଏଠାନେ ମହାଦେବ ବାବା ଛୋଟ ଝୁପଡ଼ି ଘର୍ ଗୁଟେ ନେ ପୂଜା ପାଉଥିଲେ। ଦିନ ଗଲା, ଆଉ ତାଲବେଡ଼ା ଗାଁ ଅଛେ ଏଇ ପାଖେ ଗୁଟେ, ସେ ଗାଁର ଭାଗବତ ପ୍ରସାଦ ପଲେଇ କହିକିରି ଜଣେ ଅଛନ୍, ତାଙ୍କେ ମହାଦେବ ବାବା ସ୍ୱପ୍ନାଦେଶ ଦେଲେ ଏଠାନେ ମନ୍ଦିର ବନାବାର୍ ଲାଗି। ସେତ୍କି ବେଲେ ଆମର୍ ଇ ବାମଣ୍ଡାଗଡ଼ର ରାଜା ଥିଲେ ଶ୍ରୀ ଦିବ୍ୟଶଙ୍କର ସୁଢଲ। ଆଉ ଇ କଥା ଯାଇକିରି ତାଙ୍କର୍ କାନେ ପଡ଼ଲା। ସେ ସେନୁ ଆସଲେ ଇ ଜାଗାକେ ବୁଲିକେ, ଆଉ ଦେଖଲେ, ଆଉ ତାରପରେ ଏଇଠାନେ 1927 ମସିହାରେ ମନ୍ଦିରର ଶିଳାନ୍ୟାସ ପଡ଼ଲା। 1932ରେ ମନ୍ଦିର ବନାବାରଟା ଶେଷ ହେଲା। ଆଉ ସେତ୍କି ଦିନୁ ତାମାନେ ମହାପ୍ରଭୁ ଏଠାନେ ଏନ୍ତେ ହିସାବରେ ଏଠାନେ ପୂଜା ପାଉଛନ୍। ଇଟା ହଉଛେ ମନ୍ଦିରର ଇତିହାସଟା, ଯେନ୍ଟା କି ଇଠାନେ ଲିପିବଦ୍ଧ ହେଇକିରି ଅଛେ। 1877 ଇସବୀର କାଳେ ବିଘ୍ନେଶ୍ୱର ଠାକୁର ଯେ କାଠ ଆଣି ଗଲେ, ଶିବଲିଙ୍ଗେ ଶଗଡ଼ର ଚକ ଗଳା ଚାଲି, ଚକେ ରୁଧିର ଲାଗିଲା ବିଘ୍ନେଶ୍ୱର ଭାଳି। ଶିବଙ୍କର ସ୍ୱପ୍ନାଦେଶେ ଆରମ୍ଭିଲେ ପୂଜା, ଶଗଡ଼େଶ୍ୱର ନାମରେ ଉଡ଼ିଲାକ ଧ୍ୱଜା। ଘର ଯେ ଭଇନା ବେଡ଼ା ଶିବ ଭକ୍ତ ସେହି, ଶିବଙ୍କ ପୂଜାରେ ତାଙ୍କ ଦିନ ଯାଏ ବହି। ଏ ସମୟେ ଭାଗବତ ପ୍ରସାଦ ପଳେଇ ତାଲବେଡ଼ା ଗ୍ରାମେ ଥିଲେ ଘର କରି ସେହି। ମନ୍ଦିର ନିର୍ମାଣ ପାଇଁ ଶିବ ସ୍ୱପ୍ନାଦେଶେ ଶଗଡ଼େଶ୍ୱର ମନ୍ଦିର କଲେକ ହରଷେ। ଊନବିଂଶ 27 କରି ଶିଳାନ୍ୟାସ, ଊନବିଂଶଃ 32 କରାଇଲେ ଶେଷ। ଭାଗବତ ପ୍ରସାଦଙ୍କ ଦାନରେ ନିର୍ମିତ, ଯସ୍ୟ କୀର୍ତ୍ତି ସେ ଜୀବତି ଜାଣଇ ଜଗତ। ଦିବ୍ୟଶଙ୍କର ସୁଢଳ ବାମଣ୍ଡା ରାଜନ, ଶିବଙ୍କର ଭୋଗ ପାଇଁ ଜମି କଲେ ଦାନ। ଇଟା ହଉଛେ ମନ୍ଦିରର ଇତିହାସଟା। ତ ଫ୍ରେଣ୍ଡସ୍, ଆସବେ ଏଠାନକେ ମହାଦେବ ବାବାଙ୍କର ଠାନେ ପାଏନ୍ ଢାଲବାର୍ ଲାଗି। ଆଉ ଏଠାନେ ସବୁ ସୋମବାର ଦିନ ମାନକେ, ସବୁ ଶ୍ରାବଣ ସୋମବାର ଦିନ ମାନକେ ଭକ୍ତମାନଙ୍କର ବହୁତ ଭିଡ଼ ହେସି। ଏଠାନେ ସବୁ ଶିବ ବାବାଙ୍କର ଯେତ୍କି ରୁଦ୍ରାଭିଷେକ ହେଲା, ସବୁ ପୂଜା ହେସି। କଲ୍ୟାଣ ମଣ୍ଡପ ଫେର୍ ଅଛେ ବାହାଘର ଲାଗି। ଇଟା ହଉଛେ ଶ୍ରୀ ଗଣେଶଙ୍କର ମନ୍ଦିର। ଏଇଟା ହଉଛେ ସଙ୍କଟ ମୋଚନ ହନୁମାନଙ୍କର ମନ୍ଦିର। ଏଠାନେ ମା ଲକ୍ଷ୍ମୀଙ୍କର ମନ୍ଦିର ଫେର୍ ଗୁଟେ ଅଛେ। ଏଇଟା ହଉଛେ ଭୈରବୀ ଦେବୀଙ୍କର ମନ୍ଦିର। ଆଉ ଆଉ ଇଟା ହଉଛେ ମନ୍ଦିରର ଫୁଲ୍ ଭିଉଟା। ଆଉ ମନ୍ଦିରଟା ପ୍ରାକୃତିକ ପରିବେଶ ଭିତରେ ଅଛେ, ଯେନ୍ଟା କି ଆପଣମାନକେ ବହୁତ ଭଲ୍ ଲାଗ୍ବା। ଆଉ ପାଖେ ନଦୀ ଗୁଟେ ବହିକିରି ଯାଇଛେ। ଆଉ ଏଠାନର ମନ୍ଦିର ନେ ଯେତ୍କି ପାଏନ୍ ଢଲା ହେସି, ସେ ସବୁ ପାଏନ୍ଟା ଯାଇକିରି ନଦୀ ନେ ମିଶସି ଗୁଟେ ପଥର ତଲନେ। ଏଠାନେ ବାହାରେ ଛୋଟ ଛୋଟ ଶିବଲିଙ୍ଗ ମାନେ ସବୁ ରଖା ହେଇଛେ, ଆଉ ନାଗସାପ ମାନେ ସବୁ ଫେର୍ ରଖା ହେଇଛେ। ତ ଫ୍ରେଣ୍ଡସ୍, ଶ୍ରାବଣ ମାସର ପହିଲ ସୋମବାର ଦୁଇ ଦୁଇଟା ଶିବ ମନ୍ଦିର ଦେଖଲା, କୁଣ୍ଡେଶ୍ୱର ମହାଦେବ ମନ୍ଦିର ଆଉ ଶଗଡ଼େଶ୍ୱର ଧାମ। ଆଉ ଫ୍ରେଣ୍ଡସ୍, ବ୍ଲଗ୍ଟା କେନ୍ତା ଲାଗଲା କମେଣ୍ଟରେ ବତାବେ। ଆଶା କରୁଛେଁ ବ୍ଲଗ୍ଟା ଭଲ୍ ଲାଗିଥିବା। ଆଉ ଲାଇକ୍ ଗୁଟେ କରବା ଲାଗି ଫ୍ରେଣ୍ଡସ୍ ନାଇଁ ଭୁଲବେ, ଜରୁର କରବେ। ଏନ୍ତି ନୂଆ ନୂଆ ଭିଡ଼ିଓ ସବୁ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍ ଜିତୁ ସମ୍ବଲପୁରୀ ଟ୍ରାଭେଲ୍ ବ୍ଲଗ୍ସକେ ସବସ୍କ୍ରାଇବ୍ କରିଦଉନ୍ ଆଉ ବେଲ୍ ଆଇକନ୍କେ ଦବେଇ ଦଉନ୍, କାଁ କରିକେ ବେଲେ ଆଗକେ ଆମର୍ ଯେ ନୂଆ ନୂଆ ଭିଡ଼ିଓ ସବୁ ଆସବା, ତାର୍ ନୋଟିଫିକେସନ୍ ଆପଣଙ୍କର୍ ନିକେ ସାଙ୍ଗେ ସାଙ୍ଗେ ପହଞ୍ଚିଯିବା। ଫ୍ରେଣ୍ଡସ୍, ଆପଣମାନଙ୍କର ସପୋର୍ଟ ଆଉ ଭଲ୍ ପାଇବାର ମିଲଲେ ଆମର୍ ଚ୍ୟାନେଲ୍ ଜିତୁ ସମ୍ବଲପୁରୀ ଟ୍ରାଭେଲ୍ ବ୍ଲଗ୍ସକେ ଆହୁରି ଆଗକେ ନେମା। ତ ପ୍ଲିଜ୍ ଫ୍ରେଣ୍ଡସ୍, ଆପଣମାନଙ୍କର ସପୋର୍ଟ ଦେଖାଉନ୍ ଆଉ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଆଉ ଭିଡ଼ିଓ ସବୁ ଦେଖବେ ଆଉ ସାଙ୍ଗମାନଙ୍କର ସାଙ୍ଗେ ଫେର୍ ବହୁତ ମାତ୍ରାରେ ସେୟାର କରବେ। ତ ଫ୍ରେଣ୍ଡସ୍, ନେକ୍ସଟ ବ୍ଲଗ୍ରେ ଭେଟ ହେମା। ସଭେ ଭଲରେ ରହୁନ୍। ଜୟ ଶିବ ଶମ୍ଭୁ, ହର ହର ମହାଦେବ, ଜୟ ମା ବିଲେଇ ଗଡ଼ିଆନ।